ନମସ୍କାର ଫ୍ରେଣ୍ଡସ୍ ମାନେ, କିଛି ଦିନ ତଲେ ମୁଇଁ ଗୁଟେ ଅଡ଼ିଓ କ୍ଲିପ୍ ଅପଲୋଡ଼ କରିଥିଲି, ଯେନ୍ଟା କି ବାବାଜୀ ଆଉ ଗୁଟେ ଝିଅର ଲଭ୍ ବିଷୟରେ। ବା ଆପଣ ଶୁନିଥିବେ ସେ ଅଡ଼ିଓ କ୍ଲିପ୍ଟା, ବାବାଜୀ ଆଉ ସେ ଝିଅ ଯେନ୍ କଥା ହେଇଥିଲେ, ବା ତାର୍ ମା ବି କଥା ହେଇଥିଲା, ସେ ବାବାଜୀକେ ଧମକେଇଥିଲା, ଠିକ୍ ଅଛେ। ତ ଆପଣମାନେ ଶୁନିଥିବେ ସେ ଅଡ଼ିଓ କ୍ଲିପ୍ଟା। ତ ଫ୍ରେଣ୍ଡସ୍ ମାନେ, ଆଜି ଦେଖାମି ଆପଣମାନକେ ଭିଡ଼ିଓ କ୍ଲିପ୍, ଯେନ୍ଟା କି ତାଙ୍କ ସମାଜରେ ମିଟିଂ ବସିଛନ୍ ଆଉ ସେନ କଥାବାର୍ତ୍ତା ଡିସ୍କସନ୍ ଚାଲିଛେ। ତ ସେନେ ବସିଛନ୍ ଗାଁର ମୁଖିଆ ମାନେ ଆଉ ଝିଅର ଘରର ଲୋକ୍, ଆଉ ଝିଅ ବାହା ହେଇଥିଲା ତାର୍ ଘରର ଲୋକ୍, ଯେନ୍ଟା କି ଶାଶ୍ ଶ୍ୱଶୁର ମାନେ, ତାର୍ ବାବା ସମାଜର ଲୋକ୍ ମାନେ ଆଇକରି ଆଟେଣ୍ଡ ଅଛନ୍ ଆଉ ସେନ ଡିସ୍କସନ୍ କରୁଛନ୍। ତ ଚାଲୁନ୍ ସେ ଭିଡ଼ିଓ କ୍ଲିପ୍କେ ଦେଖମା। ତ କାଣା ଡିସ୍କସନ୍ କରୁଛନ୍ ଆଉ କାଣା ପଚରୁଛନ୍ ଆଉ କେନ୍ ବିଷୟରେ କଥା ହଉଛନ୍, ତ ଆଉ ବାବାଜୀକେ କାଣା କହବାର୍ ଲାଗି ଚାହୁଁଛନ୍ ସେମାନେ ଆଉ କେନ୍ ହିସାବେ ସେ ଟୁକେଲ୍କେ ପଚରୁଛନ୍। ତ ଭିଡ଼ିଓକେ ଦେଖମା, ଭିଡ଼ିଓକେ ପହେଲାରୁ ଲାଷ୍ଟ ତକ୍ ଦେଖ, ତେବେ ଯାଏ ବୁଝିପାରବ। ଭିଡ଼ିଓକେ ଦେଖବା ଆଗରୁ ଫଲୋ ଗୁଟେ କରିଦିଅ। ଚାଲୁନ୍ ସେ ଭିଡ଼ିଓ କ୍ଲିପ୍ଟା ଦେଖମା। ହେ ଯେ ଗୋ, ହେ ଯୋ। ଭୁଲ୍ ତାର ଅଛେ ବାଡ଼େ। ତମର ଭୁଲ୍ ଅଛେ ଆକ୍ଚୁଆଲି, ତମର ଭୁଲ୍ ଅଛେ, ହେଲା। ମୁଇଁ ହେନ୍ତି କାମ୍ ନି କରେ ଖାଲି, ଲେକିନ୍ ମୁଇଁ ତାର୍ ଯତ୍ନେଇଛେଁ, ସେଥିର୍ ସେବା କରିଛେଁ ବଲି କରି କହିଛନ୍। ମା, ତୁଇ ଥାଉ, ଥାଉ, ଥାଉ। ଖୁଲା କଥା କହୁଛେ ତ, ତୁଇ ଖୁଲା କଥା କହୁଛେ। କହବାଟା ଭଲ୍ ନି ସେ, ସମଝଦାର ବାଲା କେ इशारे में काफी। ନାନୀ କହିଦେଲା ତୋକେ ଯେ ମୁଇଁ ଭଲ୍ ପାଉଛେଁ ବାବାକେ, ବାବା କାଜେ ମୁଇଁ ଯିବି। ନାନୀ ନି କହିବା। ଏବେ ମା କେ କହିଦେଲି ବୋଲଛନ୍ ଯେ। ବାବା କହିଲା ବୋଲଛନ୍। ନାଇଁ, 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 ଏବେ ଜଷ୍ଟ କହୁଛେ ଝିଅ। ମା କେ କହିଦେଲି ବୋଲି। ତୋକେ ଲିଆ ପିଟା ଦେ, ତୁଇ ଲିଆ ପିଟା କେ ଦେଖଲୁ, 50,000 ମୋର୍ ଖର୍ଚ୍ଚା ହେଇଗଲା ନା। ବାବା ଲାଗି ଭିଆ ହେବି ବୋଲି ନି କହି ବାପା। ମୋକେ ତାର୍ ଯୋଗୀ ହେବି ବୋଲି, ମୁଇଁ ମାତାଜୀ ହେବି ବୋଲି କରି। ମା, ଶୁଣି ଯା, ଶୁଣି ଯା ବାପା। ଆକ୍ଚୁଆଲି ବାବାଜୀ ପାଇଁ ତୋର ଇଚ୍ଛା ଅଛି ଧନ? କଣ ହେଲା? କାଇଁ ମିଛ କଥା କହୁଛୁ ମା ଧର୍ମ ସଭାରେ? ସେ ମୁଇଁ ବାବାଜୀ ହେବି ଆର୍ ମାତାଜୀ ହେବି, ମୁଇଁ ବାବା ଲାଗି ବି ଯିବି ବୋଲି କରି। ନାଇଁ, ନାଇଁ, ମିଛ କଥା। ଆଚ୍ଛା, ମାତାଜୀ, ଆଚ୍ଛା, ମାତାଜୀ ବେଲେ କେନ୍ଟା ଆର୍ ବାବାଜୀ ବେଲେ କେନ୍ଟା କହି ଦେଖ ତ। ବାବାଜୀର ମାତାଜୀ ହେସି। କଣ? ମୁନୁଷ ଲୋକ୍ ହେଲେ, ଶୁନ, ମୁନୁଷ ଲୋକ୍ ହେଲେ ବାବାଜୀ ବୋଲସନ୍, ଆର୍ ହେଲେ ମାତାଜୀ କହେସନ୍। ମା ସବୁ ଜାନଲା, ତାକେ ପ୍ରଶ୍ରୟ ନାଇଁ ଦେବା କଥା। ନାଇଁ, ନାଇଁ ଆଜ୍ଞା, ତାର ଆଚ୍ଛା, ଏଇଟା ଗୋଟେ ଠିକ୍। ତୁ କହିବା କଥା ଯେ ମା, ସେ ଗୋଟେ ଯୋଗୀ ଲୋକ, ତୋତେ କାହିଁକି ସେ ମୁଣ୍ଡିଆ ମାରବ? ସେ ଦୋଷୀ ବ୍ୟକ୍ତି ବୋଲି ତୋତେ ମୁଣ୍ଡିଆ ମାରଲା। ହଁ। ଆଚ୍ଛା, ସେଥି ସମୟରେ ତୋର ବୟୋଜ୍ୟେଷ୍ଠ ଯେନ୍ ଲୋକ ଅଛନ୍, ତାର ବାପା ନିଜେ ଅଛେ ଆଜ୍ଞା। ସେ ବାପାକୁ କହିବା କଥା, ସାଙ୍ଗେ ସାଙ୍ଗେ ମାନେ ରାତିରେ ଡାକି କରି ସାଙ୍ଗେ ସାଙ୍ଗେ ମାନେ ବୟୋଜ୍ୟେଷ୍ଠ ଲୋକ ଗୋଟେ ଅଛନ୍। ଝିଅର ଅଜା ଅଛନ୍, ତା ଝିଅର ଅଜା। ହଁ, ସେ ବାପାକୁ କହିବା କଥା, ସେ ବୁଦ୍ଧିଜୀବୀ ଲୋକ, ବୟସ୍କ ଲୋକ, କାହିଁକି କହିଲୁନି? ମୋର୍ ଝିଅ ସେ ବାବା ଏନ୍ତା ଏନ୍ତା କହୁଛେ ବୋଲିକରି ମନକେ ସାମନେ ନି ଉଠେ ହେଲା। ପଡ଼ା ଲୋକ କହିଲେ ତ ଆମର ଭଗବାନ ହେ, ଆମର ଭଗବାନ ହେ ବେଲେ ତ ଆମର ପଡ଼ା ଲୋକ ମାନେ କହୁଛନ୍। ଗୋଟେ ପ୍ରଶ୍ନ ଯେ ସାଧୁ ଲୋକ ଗୋଟେ ନି କରେ। ଛାଡ଼, ସେ ଏତ୍କି କଥା ସେ କହିଦେଲା। ଆମର ବି, ଏତା ବି ଭୁଲ ହେଲା ଯେ, ଇ କାଣା ଲାଗି ସେ ଘର ଆସଲା ବେଲେ କନିଆ କରିଦେଲା। ତାର ଭାଇ ନିଜର ତାର ଭାଇ ଲାଗି ବି କନିଆ ସୁନା ଛନି ଘିନି ଦେଲା, ମାଙ୍ଗି ଦେଲା, ତାପରେ ଖର୍ଚ୍ଚ କରି, ଯିଏ ବି ଖର୍ଚ୍ଚ କରିଦଉ, ଏ ଟୁକେଲ କେ ଦେବତା ଖେଲୁ, ଖର୍ଚ୍ଚ ବି କରିଦଉ। କେଁ ଯେ ଦେବତା ଖେଲୁଥିଲା। ସେ ଖେଲ ଖେଲି ଦିଏ ନା। ସେ ଖେଲ ଖେଲୋ କି ଯିଏ ବି ଖେଲୋ, ହେଟା ଆମେ ନି ଜାନୁ। ହଁ। ହେଟା ଭଗବାନ ଜାନବା। ଆମେ ଭଗବାନ କେତେ ବାଟ ମୋକେ ଘିଚି ଚାର, ଛଲ ଘିଚି ଚାର। ବାରଦ୍ୱାର ଲୋକ ବି ନା ଧରିକି, ଆମେ ବାରଦ୍ୱାର ଲୋକ ବି ନା। ମୁଇଁ ତ କହୁଛେଁ, ଶୁନ ତ ଗୋଟେ କାମ। ଯେ ଏବେ କାକେ ନିନ୍ଦା କରୁଛ? ବାରଦ୍ୱାର ଲଗେଇଲେ ତ ସେ ଲୋକ କହିଲା। ଶୁନ। ମୁଇଁ କହି ଯେନ୍ଟା ମୁଇଁ ଶୁନିଛେଁ ସେଟା। ହଁ, କହ, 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 କହ। ସେ ବେଲେ ନା, ଇ ହେଲା ଯେ ଆଚ୍ଛା, ଶୁଣନ୍ତୁ, ଶୁଣ, ଧର୍ମ ସଭାରେ ମୁଁ ନାଁ ନି ଧର୍ମରେ କାହିଁକି କହୁଛ? ସେ ରାମ କି ଶ୍ୟାମ କି ଗୋବିନ୍ଦ, ସତ୍ୟର ଜୟ, ପାପର କ୍ଷୟ ବାପା। ତମେ ନାଁ ଧରବା କଥା ନା, ବୟୋଜ୍ୟେଷ୍ଠ ଲୋକମାନେ ଅଛନ୍ତି ଗାଁର। କାହିଁ ଭୟ କରୁଛ? କାହାକୁ ଭୟ କରୁଛ ତମେ? ନି ଡରବା ଯେ କହି ଆନୁଛୁ ବାପା, ଫାସରଟା ଲାଷ୍ଟ ପତେ କହି ଆନସୁ ବୋଲଛୁ। କେତେ କବାର ନାଇଁ ନା ଆଜ୍ଞା, ଆପଣ ମାନେ ଜାନିଛନ୍। ହବ, ହବ, ସବୁ ଲୋକ ଜାନି ଗଲୁ ନା, ଇ ଝିଅ। ଦେଖ, ତାକର ବାବାର ମଶା କାଜେ ମାଙ୍ଗି ରହିଲେ ଯେ କେନ୍ ଯେ ସେମାନେ ନେବି ବୋଲି ହାମି ପଡ଼ି ରହିଲେ, ବିହା କରିଦେବି ବୋଲି। ଟିକେ ଛାଡ଼ିକି ମୁଁ କଥା ହଉଛେ। ହେଁ? ମା, ସେ ଶୁଣ ମା, ମୁଁ ଗୋଟେ ବାବାଜୀ ଲୋକ ଭାଷା ବୋଲଛେ, ସେ ମା ଯାହା ପାଇଁ ଆମେ ବହୁତ ଦୁଃଖିତ ଏ କଳାହାଣ୍ଡି ଅଞ୍ଚଳରେ। ହଏ, ଦୁଖୀ ହଉଛନ୍ ସବୁ। ବୁଝିଲ? ତେଣୁକରି ମୁଁ ଶୁଣଲି ଆର୍ ଆସିଲି, ଏଇଟା ମୋର ଗାଁର ଜୁଆଇଁ ଆସେ। ହଁ, ମୁଇଁ ତାକର ପାଖରେ ନୁ ବିହା ହେଇଛେ ନା କି। ବୁଝିଲ? ଗୋଟେ କଥା। ତମର ଗାଁକୁ ଆସିକରି ମୁଁ 40 ବର୍ଷ ହେଲା। ଏବେ ଜଷ୍ଟ ଆସିଲି ନା, ଆଜ୍ଞା। ଆରୁ ଆମର ହେ ଛକ୍ ନା ଆସିଲେ। ଜଣା ଦାଦା, ମୁଇଁ ଇଟା ମାନେ ସବୁ ବସିଥିନୁ ନା। ତାପରେ କାକା ଘରକେ ଗଲେ। ଆର୍ ସେମାନେ କହିଲା ଯେ, କାଁ କାଜି କି ଇଟା ଗୋଟେ ଲୋକ ଇଟା ନାଇଁ ସେ, କାଲି ମତେ କାଣା କହେବେ, କାଣା କରବେ, ବେଲେ ତାଙ୍କର ବିଷୟରେ ତ ଚର୍ଚ୍ଚା ହେଇଛି କି ନି? ହେଁ? ତୁଇ ମୂର୍ଖ ଝିଅ, ଏପରି କାଣ୍ଡ କଲ ମା, ସମାଜ ପରେ ବଦନାମ। ଆମେ ଲୋକଙ୍କ ପାଖରେ ମୁହଁ ଦେଖେଇ, ଏବେ ଜଷ୍ଟ ଆସିଲା ପରେ ଏମିତି ବାବାଜୀ ମତେ ଗୁ ଖୋଇଦେବେ ବୋଲି ବାପା କହୁଛନ୍। ସହ୍ୟ କରିକି ଆସିଛି। ହଏ। ମୁଁ ତ ଜ୍ଞାନ ଜ୍ଞାନୀ ବି ମୁଇଁ ଜାନେ ନା ସେମାନେ। କଣ ଅଜ୍ଞାନୀ? ନାଇଁ ଜାନୁ ଯେ ତୁଇ ଜ୍ଞାନୀ ହ କି ଅଜ୍ଞାନୀ ହ ଯେ ତୁଇ ଗୁଟେ ବାବା ସାଙ୍ଗେ ଯେନ୍ ଶାରୀରିକ ସମ୍ପର୍କ ରଖଲୁ, ଏକ ଦୁଇ ନମ୍ବର କଥା। ଦୁସରା ପିଲା କାଜେ ଭଲ ପେଇଲେ, ମୁଇଁ 10ଟା ପିଲା କାଜେ ଭଲ ପେଇଛେଁ ବୋଇଲେ, ପୁନି ମୁଇଁ ଦୁସରା ପିଲା କାଜେ ଦି ରେତି। ଏଟା ବଡ଼ ସନ୍ନ୍ୟାସୀ ଭଗବାନକେ ଯତନା ନା, ଯତନା ନା। ସେ ମାୟା ମାରିଛେ। ଇ ଘାସେ ଇ ଜାନସୁ କି? ମୁଇଁ ତ କଥା ମୋକେ ଯତନା। ଆଉ ଗୁଟେ କଥା କହ, ଶୁଣ, ଦୁନିଆ ଗୁଟେ ଏମିତି ଦୁନିଆ ହେ, ଆମେ ବି ଛୁଆ ପିଲା ପାଇଛୁଁ, ଆମେ ବି ଟୁକିଲ ପାଇଛୁଁ, ଆମେ ବି ପିଲା ପାଇଛୁଁ, ଆମେ ବି ଲୋକର ବାହାଘରକେ ଯାଉଛୁଁ। ଏବେ ମୁଇଁ ବାହାଘର ଯିବି ତା। ଗୁଟେ କଥା ମୁଇଁ କହୁଛେଁ, ଗୁଟେ ଲୋକ୍ ଯଦି ୱାନ୍ସ ଯଦି ଗୁଟେ ଲୋକକେ ଭଲ ପାଇଗଲା ବାବା, ଆର୍ ଛାଡ଼ି ପାରିବନି। ତାକେ ଛାଡ଼ି ପାରିବ ନାଇଁ। ଛାଡ଼ି ପାରିବ ନାଇଁ। ତାକେ ହେଲିକପ୍ଟର ଥି ଉଡ଼େଇ ବୁଲବ କି ଆଉ ସେ ବାବା। ଓଏ, ହିନ୍ତି ବେଲା ମୋକେ। ହଁ। ତୋକେ କି ଆମେ ଖେବି କି? କେଁ ବେ, କେଁ ବେ, କେଁ ବେ? ଇ ଆସେ କଥା ହୁଲେ, ମୋକେ ଟେରି କରି ଦେଖୁଛୁ କେ ବେଲା। ବାବା। ଓଏ। ସେ ବାବାକେ ଫୋନ କଲି, ଆସବା କି ନି ବେ, ଆସବା କି ନି? ମୁଇଁ ତ ବୋଲଛେ ତାକେ କିଛି ନି କରୁଁ। ମୋକେ ଛୁଇଁ ଛୁଇଁ ତ ସବୁ ମରିଯିବ ବୋଲଛେ। କେନେ? କେ? ମୁଇଁ ଛୁଇଁବି। କେ ହେଲା? ତମେ ଡାକ ଆଗ ତାକେ। ବାପା, ଶୁଣ, ମୁଇଁ ସେ ଚୋରକେ ଫୋନ କରିଥିଲି। ମୁଇଁ ଆମର ବାସୁଦେବ ବାପାକେ ବି ଫୋନ କଲି ସେ ଦିନରେ। ସେ ଚୋରର ନମ୍ବର ସଂଗ୍ରହ କରି ଫୋନ କଲି ଯେ ତୁ କାହିଁକି ଏପରି ଜଘନ୍ୟ କାଣ୍ଡ କଲୁ ବୋଲିକରି। କହିଲା କି ଆଜ୍ଞା, ମୁଇଁ ଟୋଟାଲ ମୁଇଁ କିଛି ମାନେ କାମ ନାଇଁ କରବାର୍। ଏବେ ସେ କେଁ? ଶୁଣ, ସେ ବାବାଜୀର କଥା। ମୁଇଁ ଟୋଟାଲ ମୁଇଁ ସେମିତି ମାନେ ଖରାପ କାମ ନାଇଁ କରବାର୍ ଆଜ୍ଞା। ହେଟା ମତେ ସହଜେ ସେ ନିନ୍ଦା କରୁଛନ୍। ହଁ, ମତେ ପଇସା ଦେଇଛନ୍ 56,000 ଟଙ୍କା ବୋଲିକରି କହେଲା। ସୁନା ଘିନି ଦେଇଛନ୍ ବୋଲଛୁଁ ଯେ ବାପା। ସୁନା ଘିନି ଦେଇଛେ। ତାର ଭାଇ ଲାଗି ନେବା ଲାଗି। ତାର ଭାଇ ଲାଗି ନେବା ଲାଗି ବଡ଼ା ଘାଟ। ଆଚ୍ଛା, ତାର ଭାଇ ପାଇଁ ହେଲେ ମା, ସେ ତ ବାବାଜୀ ଲୋକ, ବିଶ୍ୱ ବ୍ରହ୍ମାଣ୍ଡର ବିଶ୍ୱ ଧନକୁ କିଏ ରୋଗୀ ହେଲା, ଯୋଗୀ ହେଲା କି ଭୋଗୀ ହେଲା, ସେ ଧନକୁ ସଂଗ୍ରହ ଯୋରନ୍ଦା ମହିମା ଗାଦିରେ ବାନ୍ଧବାଟା ବୋଇଲେ କାହିଁକି କାର୍ଯ୍ୟରେ ସେ ପଇସା ଦଉଛି ସେ ମୂର୍ଖ? ବାପା, ମତେ ବାପା। ନାଇଁ, ନାଇଁ, ଏଟା ଠିକ୍ କଥା ନା। ମୁଇଁ ଶୁଣନୁ, ଏବେ ଇନୁ ତ ସତ୍ କଥା କହେଲୁ, ଫାର୍ଷ୍ଟ ମୁଇଁ କାଣା ଯେ ଭୁଲ କରମି ଯେ ଝିଅର ମାକେ। ତାର ତ ଭୁଲ। ମା, ସବୁ ତୁ ଜାଣିକି ମାମା ତୁନି ରହିଲୁ ମା। ଦୁଇ ନମ୍ବରରେ ମୁଇଁ, ଶୁଣ, ନାଇଁ, ନାଇଁ, ଶୁଣ। ଦୁଇ ନମ୍ବର ଭୁଲ ତ ଆଜ୍ଞା, ଏକ ନମ୍ବର ଭୁଲ ତ ଆଜ୍ଞା ଆପଣଙ୍କର ସମାଜ ଗୁଟେ ଏମିତି ସମାଜ ହେ ଯେ ଇଟା ଆପଣମାନଙ୍କର ମାନେ ଇଏ ଯେନ୍ ଆପଣମାନେ ଯେନ୍ ଇ ଡ୍ରେସ୍ ପିନ୍ଧୁଛନ୍, ଫାର୍ଷ୍ଟ ଇ ଡ୍ରେସ୍‌କେ ମୁଇଁ ନିନ୍ଦା କରୁଛେଁ। ହଁ, ବାପା, ରାଇଟ୍, ରାଇଟ୍। ଦୁଇ ନମ୍ବର କଥା ତାର ମାର ଏକ ନମ୍ବର ଭୁଲ ଅଛେ। କାଁ ଯେ ଆମେ ଗୁଟେ ସରଳ ମଣିଷ ହେ, ଆମର୍ ଦେହି ଲାଗି ସେ ବାବା ଧରୋ, ଗୁନିଆ ଧରୋ, ମନ୍ଦିରକେ ବି ଯିବାକେ ପଡ଼ସି, ଡକ୍ଟରଖାନା, ସେ ମା, ଡକ୍ଟରଖାନାକେ ବି ଯିବାକେ ପଡ଼ସି। ତାକେ ଆନିକରି ତାକେ ଫୁକା ଝୁଡ଼ା କରବାର୍ ସତ୍ତ୍ୱେ ସେ ଯେନ୍ ଇ କୁକର୍ମ କରିଛି, ବୁଝିଲେ କି ନି? ତ ତାର ଭଲିଆ ଲୋକ୍ ତ ବୋଲୁଛ, ସତ୍ କଥା କହବାକେ ଗଲେ। ଅଧମ ବାବା। ଇଟା ସେ ଭଗବାନ ହେତ୍କି ନାଇଁ କରୁ, ତାକେ ଗୁ ଖୋଇଦେବା କଥା। ସେଥିର୍ ଲାଗି ସେ ତାକେ ଡାକ ଆନି ସମାଜ କରାଯିବ। ମାନେ ଅନ୍ଧବିଶ୍ୱାସ ଏବେ ନେଇ ନା, କିନ୍ତୁ ସେ ଅନ୍ଧବିଶ୍ୱାସ ଉପରେ ଚାଲତେ ଚାଲତେ ଚାଲିଛି, ହେଲା। ହଁ, କହବା ନା, ଚୋର ମୁଖ ବଡ଼ ଟାଣ। ଆମର ଘରେ ବି ଗଲା ଯେ ଆଜ୍ଞା, 10 ଦିନ ପ୍ରତି ଏକ ନମ୍ବର କରିଛି। ନାଇଁ, ହେ ଦେ। 20 ଦିନ ପ୍ରତି ଆମର ଘରେ ନେ ଏ ମାମୁଁ, ଏ ନନା ବୋଲି କରି ଗୁଟେ ଠାନେ ଶୋଇଥିଲୁ। ସେ ତାର ନନା ଠାନେ ମାସିକିଆ ଲାଗେ, ତାର ନନା ଠାନେ ଶୋଇଲାକେ ଭିତର ବାଟ ଟ୍ୟାପ୍ ଦେଇ କରି, ଇ ବହନିଆ ବି ଟ୍ୟାପ୍ ଦଉକିନି ଆଜ୍ଞା। ହଁ। ସେ ଟ୍ୟାପ୍ କେ କେନ୍ତା କରି ନଟ୍ ନା ଖୋଲି କରି ପଲି ଆସଲା ଇ। ଆରୁ ଆମର ବଡ଼ ଘର ଫୋନ କେ ଫୋନ କରି କରି ଆସିଛେ। ନମ୍ବର ଘୋଷିଛେ ତାର ମୁଖେ। ଦୁଆର କେ ଏକ ନିକଲଲେ, ସେମାନେ ଖୋଲି ଦେଇଥିଲା ନାନୀ। ମୁଇଁ ଖୋଲିଦେଲି ଯେ ମା ବୋଲି କରି ଖୋଲିଦେଲି ଯେ ପରିସ୍ରା ଆସଲା। ଆର୍ ସେ ଟ୍ୟାପ୍ ଦ୍ୱାରା ଇ ସକାଳ ପାଲା ନା 4 ବାଜଲା ନା, ଏବେ ଆର୍ କାଁ ଟ୍ୟାପ୍ କରି ଦିମୁ ତା। ମୁଇଁ ତ 12 ବଜେ ଶୋଇଛେଁ ବୋଲଛେ। କେଡ଼େ ଜଲଦି ମୋକେ ଡଗି ଶୋଇଲା ଉପରେ ଡଗି ଦିକରି ଭାଗି ଆସିଛି। ଯେ ମା, ଆଉ ଗୋଟେ କଥା ଶୁଣ, ଯୋଉଟା ବି ତ ଯେ ଗୋଟେ କଥା ମୁଁ କହିଦେସି ନା, ମୁଇଁ ବି ପଲାବି ନା, ମୋର ଦୁଇ ଚାରିଟା ଫୋନ ଆସଲା ନା। ଯେ ମା, ଗୋଟେ କଥା, ତୁଇ ଯାର୍ କାଜେ ଯା, ଆମେ ମନା ନାଇଁ କରବା, ବାକି ବାବା ସାଙ୍ଗେ ଗଲେ ତୋର ଜିନ୍ଦଗିଟା ଏକଦମ ବର୍ବାଦ ହେବାଟା ବର୍ବାଦ ହେବାଟା ପକ୍କା। ମାତ୍ର ତୁଇ ବୋଲୁଛୁ, ମୁଇଁ ତାର କାଜେ ଏକା ଯିମି ବୋଲୁଛୁ। ଦେଖ, ଇ କଥାକେ ତମେ ସବୁ ଲୋକ ଚିନ୍ତା କର, ଆମେ ଖୁବ୍ କଥା କହବାଟା ନିସି। ତୁଇ ଯେନ୍ ବାବା ସାଙ୍ଗେ ଗୁଟେ, ଏବେ ଗୁଟେ ଲୋକ ଆମେ, ମୋର୍ କଥା କହୁଛେ, ତାଙ୍କର କଥା ବି କହୁଛେ, ତାଙ୍କର କଥା ବି କହୁଛେ, ଇ ସବୁ ଲୋକ ତ ଟୁଣେ ସିନା ଦୁଇ ପଦ ଆମେ ଏମିତି ମଜାକିଆ କିଆ କଥା ହେମୁ। ତାହା ବୋଲିକରି ଆମେ ଗୋଟେ ଲୋକ ସାଙ୍ଗେ ହେ ଭଲି କାମ କରବାଟା ତ ଆମକେ ଲାଜ ଲାଗୁଛେ। ଯେହେତୁ ଆମେ ଜଘନ୍ୟ ଅପରାଧ, ଆମେ ଯେହେତୁ ଟୁକିଲ ପିଲା ପେନୁ, ଟୁକିଲ ପିଲାକେ ଆମେ ଦି ସାରନୁ। ସେ ହେନ୍ତି ବୋଲି କରି ତ କହିଲା ମୋର୍ ବାପ୍, ମୁଇଁ ମୁହେଁ ନାଇଁ ଶୁନା, ମୁଇଁ ଭଲ୍ ମୁନ୍ଦେ କେଁଟା ହେଲେ ଯେ, ମୁଇଁ ଇଦେ କେଁଟା ହେଲେ ଛିଉଛେଁ କି ଗାଗରେ କି ମୁଡ଼େ କି ମୁଇଁ ଯତନିଛେଁ ଯେ ମୁଇଁ ଏନ୍ତି କାମ୍ କରବାର୍ ନି ବାପା, ତୁଇ ହେନ୍ତି ଲାଇନ୍ ତେ ଯିବାର୍ ନି ବାପା। ସେ ଭାଷା ମାନେ ନାଇଁ ବାହାର କରୁନା। ଏଇ ପଲି ହେଲା କେ ଟେନସନ କରି ଇ କଥା କହୁଛେ ବାବା, ନାଇଁ କଥା ନାଇଁ କହୁଛେ। ଆମର ଘରେ। ସେ ଦୁସରା ଘରକେ ଦି ଖବର। ଇହାଦେ କଥା କାଣା ହେଇଛେ, ତୁଇ ଭାଗ୍ୟ କରିଛୁ ବୋଲି ଏନ୍ତା ଶାଶୁ ଶ୍ୱଶୁର ପାଇଛୁ, ନାଇଁ ତ ବଳେଇ ନ ପିଟବାଟା। ଉତ୍ତମ ଲୋକ ବାପା, ଧନ୍ୟବାଦ ପ୍ରଭୁ। ତୁଇ କାଁ ଭଲ ପାଉଛ ସେ ବାବା, ବାବା, ମୁଇଁ ତ ବେମ୍ପିଆ ସେମ୍ପିଆ ଏଟା। ମୁଇଁ ବୋଲୁଛେ, 80 ପୁରି ନେଲେ ବି ତୋକେ ନେବି, ଆର୍ ଛାନକେ ଛୁଲାବି, ମୋର୍ ଘରେ ରଖବି, ଆର୍ ଶିକଲ ଦି କରି ରଖବି, ଆର୍ ନାଇଁ ଛାଡ଼ି ତାକି। ନାଇଁ, ଆମେ ଏଇ କଥା ଶୁଣିଥିନୁ। ହଁ। ଆଚ୍ଛା, ଆପଣକେ ଆଉ ଗୋଟେ କଥା କହିବି। ଥାଅ, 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 ଥାଅ। କେଁ ବୋଲୁଛୁ? କିନବାର୍ ନାଇଁ ଯିବୁ ନା? ଏବେ ସେ ଘରକେ ନାଇଁ ଯିବୁ ନା? ସେ ଘର ତ ରଖମୁ ବୋଲଛୁ। ବାବା, ଗୋଟେ କଥା କହିଦେସି। ଇଟା ମା ଜାନୁଛେ, ବୁଆ ଜାନୁଛେ, ସବୁ ଜାନୁଛନ୍। ତୁଇ ତ ଯେନ୍ଟା ହେବା କଥା ହେଇଗଲୁ। ଆଚ୍ଛା, ଇ ପିଲା କାଜେ ଗଲୁ ବି ତାର ସାଙ୍ଗେ ସମ୍ପର୍କ ରଖଲୁ? ରଖଲୁ କି ନି? ଏବେ ତମର ଦୁଇ ଲୋକର ଶୁଆବାସ ନି ହେଲା କେଁ? କେନ୍ତା ନି ହେବା? ହେଇଛେ। ନାଇଁ, ଥାଉନ୍, ଥାଉନ୍, ତାଙ୍କେ ପଚରୁଛୁ। ବାପା, ସେ କଥା ସେ ଜାଣବା, ସେ ଝିଅ ଜାଣବା। ଆଚ୍ଛା, ଏବେ ଯଦି ତୋକେ ସେ ବାବା ଯଦି, ମୋର୍ କଥା ଆପଣମାନେ ନାଇଁ ବୁଝବା। ଏବେ ଇ ଘର୍ ଘରକେ ଯାଇଛେ, ସେ ଝିଅକେ ଦିଆ ହେଇଥିଲା ଆର୍ ଗୁଟେ ପିଲା କାଜେ। ସେ ରଖଲା ମାସେ। ଯେ ମୁଇଁ ଗୁଟେ କଥା ଇନୁ ସ୍ପଷ୍ଟ କରିଦିସି ନା, ଯେ ଲୋକ୍ ବାହା ହେସନ୍ ଯେ ଶାରୀରିକ ସମ୍ପର୍କ ରଖବାର କଥା ଫାର୍ଷ୍ଟ। ଦୁଇ ନମ୍ବର କଥା ହଉଛେ କେନ୍ତା କରି ଆମେ ବଂଶ ବିସ୍ତାର କରମୁ। ରାଇଟ୍ ବାପା। କି କେନ୍ଟା? ଆର୍ ସ୍ରଷ୍ଟା ତ ସୃଷ୍ଟି କରୁଛନ୍ ସେ ଉଦ୍ଦେଶ୍ୟରେ। ତ ଗୁଟେ କଥା, ଏବେ ଝିଅକେ ବି ରଖଲା ନା, ସେ ଏବେ ସେ ବୋଲୁଛେ, ମୁଇଁ ସେ ବାବା କାଜେ ଯିବି ବୋଲୁଛେ ଯେ, ଏବେ ସେ ବାବା ନେଲେ ତୋକେ ରଖବା କି? ତୋର ବିଶ୍ୱାସ ଅଛି? ଯେହେତୁ ସେ ତ ଏବେ ଓଟା ମାନେ ଖାଇବା ନା। ତୋର ବିଶ୍ୱାସ ଅଛି କି ବାବାଜୀ ମାନେ ମତେ ରଖବାର, ଭଲ କରି ଚଲାବାର ବିଶ୍ୱାସ ଅଛି ବେଟା? ହଁ, ତାହେଲେ ତମର ଏଇ ରାଜି ଅଛେ ତମର। ହଁ, ହଁ। ରାଜି ଅଛେ। ଟେନସନ ଅଛି, ଟେନସନ ଅଛି ବାବା, ତାର ନାଇଁ, ନାଇଁ, ରାଜି ଅଛେ। ଆକ୍ଚୁଆଲି ସେ ଭଲ ପାଇଥିଲା ବୋଲିକି ବାବା ହେନ୍ତି ହେଲା। କହିଲି ଯେ, ବାବାକେ ଇ ଜାଗାନେ ଭୁଲ ଧରବାଟା ନାଇଁ ସେ। ଗୋଟେ କାମ କର। ହଁ। ନମ୍ବର ଘୋଷି ଦିଅ, ମୋବାଇଲ ଛିନି ଦିଅ, ବାବାକେ ଡାକଲା ପରେ କାଣା ମା? ପୋଷ୍ଟରେ ଦୁଃଖ ସୁଖ ନାଇଁ ବୋଲଛି, ଯେନ୍ତା କରିବି ବୋଲଛି। କହିଛେ, ନିଜେ କହିଛେ ତାର ଟୁଣେ। ଯେ ଲୋକ୍ ତୁଇ ତୋର, ଯେ ତୋର କଥା ତାର ସେ କହିଲା କଥାକେ ସ୍ୱୀକାର କରିଦେଲୁ। ଇ ମାନେ ପିଲା ବେଲୁନ ପୋଷଲେ ତୋର ମା ବୁଆ, ତୋ ରକ୍ତର ଅଣ୍ଡାକେ ତୋକେ ଇ କଲେ ଯେ ସେମନକେ ତୁଇ ବି ଯେ ଇ ବାହାର କରିଦେଲୁ। ଆର୍ ସେ କାଲ୍ ଗୁଟେ ଆସଲା ସେ ତାକେ ନିକେ ତୁଇ କେନେ 20 ବରଷ ଯେ ତୋକେ ଯତ୍ନ ପୋଷଲେ ପାଲଲେ ସେମନକର ନି ହେଇ ପାରଲୁ ତୁଇ। କାଲ୍ ଗୁଟେ ଆସିକି ତୁଣେ କହିଦେଲା ଯେ ତାର ହେଇଗଲୁ। ଯତ୍ନ ହେଲା ଯେ ସେ ମୁଇଁ ବଡ଼ ଲୋକ୍ ହେଇଗଲି। ତୁଇ କହିଲୁ କି ମୁଇଁ କହିଲି ଯେ କଥା ମାନଲୁ? ହେଁ? ହଉ, ଆର୍ କେନ୍ଟା କରମୁ ତା ଦାଦା? ସରଲା, ଆର୍ କିଛି ବାପା, କିଛି ଏଠି କିଛି ନିଷ୍ପତ୍ତି ନାଇଁ ଗୋ ଧନ, କିନ୍ତୁ ସମାଜ ପ୍ରତି ଟିକେ କଳୁଷିତ ହେଇଗଲା ବାପା, ଟିକେ ଦୁଃଖ ଲାଗଲା ଆମକେ। ଏଡ଼େ ବଡ଼ ଜଘନ୍ୟ କାଣ୍ଡ ଯେନ୍ ମାନେ ସେ ଅସୁର ଯେନ୍ ଆସିକରି ଗଲା, ବୁଝଲେ କି କାହିଁ? ସବୁ ଆମର ଆତ୍ମୀୟ ସମ୍ପର୍କୀୟ ଏଇ ଅଞ୍ଚଳରେ ଅଛନ୍ ବାପା, ସବୁ ଆମେ ବୁଲୁଛୁ ଚାଲୁଛୁ ବାପା, ବୁଝଲେ କି ନି? ତ ମତେ ଆମକୁ ଟିକେ ବହୁତ ଦୁଃଖ ଲାଗଲା ଗୋ ଧନ। ତେଣୁ କରି ମାନେ ଆମେ ଆପଣଙ୍କର ଘରକେ ଆସନୁ ଗୋ ବାପା। ମାନେ ଆସବାର ଉଦ୍ଦେଶ୍ୟ ହେଲା, ଇ କଥା ଶୁନିକରି ଆସଲେ ସେମାନେ, ଯେହେତୁ ଆମର ସମାଜକେ ଇଟା କଲୁଷିତ, ଇ କଥା ନେଇକେ ଆମେ ଜୋରନ୍ଦାରେ କହିଦେମୁ ଯେ ଏନ୍ତା ହଉଛେ ବୋଲି କହିଦେମୁ। ନାଇଁ, ସେ ଶୁଣ, ଯାର ବି ତ ଗୋଟେ ସଂଘ ଅଛେ ନା କି ନି? ହେଁ? ବାପା, ଆମର ବିଶ୍ୱବିଖ୍ୟାତ ସଂଘ। ହଁ। ବିଶ୍ୱବିଖ୍ୟାତ। ତ ଏଇଟା ସଂଘକେ ନିନ୍ଦା ନାଇଁ ହେଲା? ହଁ, ନିନ୍ଦା ହେଲା। ସଂଘକେ ନିନ୍ଦା ନା। ଆରୁ? ହେଥିର୍ ଲାଗି ତ ସେ ଆଜ୍ଞା ଆମକୁ ଖରାପ ବଲନ୍, ଭଲ୍ ବଲନ୍ ବୋଲି। ଏନ୍ତା ଲୋକେ ଗୁ ଖୋଇ କରି ବାପା, ରାଇଟ୍। ଆପଣଙ୍କର ଆମେ ମାନେ ଆପଣଙ୍କର ସଂଘ, ଆପଣଙ୍କର ବସ୍ତ୍ର ଏଇଟା ଗୋଟେ ନିନ୍ଦା ହେଲା କି? ପୁରା ବାପା ତ ଆମର ସାମ୍ନାରେ ବି କହୁଛନ୍। ବାବା ଗୋଟେ ଆସଲା ଆର୍ କିରମୁନା ଟୁକୁଲକେ ତାକେ ଯତ୍ନ ବତ୍ନ କଲା, ତାକେ ବାହା ହେଇକରି ନେଲା ବୋଲି କରି ବାବାକେ ନିନ୍ଦା ହେବା ନା। ତ ମୁଇଁ ବାପାକେ ଫୋନ, ବାପା, ମୁଇଁ ଯିବି ଆପଣଙ୍କର ଗାଁକେ, ପ୍ରକୃତରେ ସତ୍ୟାସତ୍ୟ ଘଟଣା କଣ ହେଇଛି? ଏବେ ଗୁଟେ ଲୋକ୍ ବିହା ହେଇ ସାରଲା ପରେ ତମେ ନେଇକେ ସେ ଯେନ୍ଟା ହିଅ, ତମେ ସେ ଧନ୍ଦା ବାଡ଼ି ଯଦି କରବ ବେଲେ ଲୋକ୍ ତ, ଲୋକର ଏକ ତ ନିଜର ଉପରେ ପଡ଼ବା। ଆଗର କଥା ଆଗେ ଗଲା, ସେ ବୋଲେ ଏବେ ବିହା ହେଲା ନା, ଇତାର କଥା ଉଦାହରଣ ଦଉଛେ, ଏବେ ବିହା ହେଲା, ଗୋଟେ ପିଲା ନି ସାରଲା, ଏବେ ପୁନର୍ବାର ବୋଲୁଛେ ଯେ ମୁଇଁ ସେ ବାବା କାଜେ ଯିବି। ଯିବି। ଆଉ ସେ ତ ଡାଇରେକ୍ଟ କହୁଛେ, ବାପା, ମୋର ଶାରୀରିକ ସମ୍ପର୍କ ତାଙ୍କ ସହ ସରିଛି ବୋଲି କହୁଛି ବାପା। ତ ମୁଇଁ ଗୋଟେ କଥା ଇନୁ କହିଦେସି, ଭଞ୍ଜା, ସେ ବନ୍ଧୁ ଘରକେ ତମେ ଯେତେ କ୍ଷତି ହେଇଛେ, ସେ ବଜା ତମେ ବାପା ଫେରେଇ ଦିଅନ୍ତୁ ଧନ। ତାର ମନ ତା ଦୁଃଖ ନାଇଁ ହଉ। ଆଉ ଏବେ ବି ଝିଅ କହୁଛେ ଯେ ମୁଇଁ ତ ନାଇଁ, ନାଇଁ, ଶୁନ, ବନ୍ଧୁ ହେ, ଶୁନ ତା, ନାଇଁ, ଆମେ ତମକେ କହୁଛୁ। ନାଇଁ, ସେ ତ ଛାଡ଼ପତ୍ର ଦେଇଛନ୍ କି? ନାଇଁ ଦେଲା, ଶୁଣ। ବାପା, ସମ୍ବିଧାନ ଅନୁସାରେ ଆପଣଙ୍କ ଧନ କଷ୍ଟ ହେବାକୁ ବାପା, ଆପଣଙ୍କୁ ସେ ସମ୍ବିଧାନ କରିବେ ବୋଇଲେ, ବୁଝିଲେ କି ନାଇଁ? ମୁଇଁ ଆଇନ ଅନୁସାରେ ଆପଣ ଟିକେ ଫସିଯିବେ ବାପା। ଏ ତ ଛାଡ଼ପତ୍ର ସେ ଦେବା। ଆମର ଲୋକ ବାକେ ବଲରାମ ଘରେ, ତାଙ୍କର ପିଲା କେ ମୋର୍ ଶାଲୀ ଗୁଟକେ ଦିଆ ହେଇଛେ, କୋପଦର। ହଁ, ହଁ। ବୁଝିଲେ କି ନି? ବଲରାମ ଘର। ହଏ। ତ ଗୁଟେ କଥା କହେବି, ଇନୁ ଆପଣ ଏବେ ସେ ତ ନାଇଁ ଜାନା ବୋଲୁଛି, ମୋର୍ କଥା ଟିକେ ଡିପଲି ଶୁନ। ହଁ। ଇଟା ଗୁଟେ ଡିପଲି କଥା ଶୁନ, କେନ୍ଟା କହୁଛେ, ମୁଇଁ ମରି ସିନା ଯିବି, ତାର୍ ଘରକେ ନାଇଁ ଯାଏ। ନାଇଁ ଯାଏ। ତମର ଘରକେ ଯାଇକରି ଯଦି କାଇଁ ହେଇଗଲା ବେଲେ କାହାକେ ନିନ୍ଦା ହେବା? ତମକେ ନିନ୍ଦା ହେବା। ତମକେ ନିନ୍ଦା ହେବା। ତମ ପରିବାର ପୁରା ମାରିଦେଲେ, ପିଟି ଦେଲେ ବୋଲିକରି। ଇନୁ ନିକେ ମୁଇଁ ଗୁଟେ କଥା ମୋର୍ ସାଇଡ୍ ରୁ ମୁଇଁ କହୁଛେ ବୋଲନୁ, ଆରି ସମାଜ ସାଇଡ୍ ରୁ ମୁଇଁ ନି କହବାର୍, ମୋର୍ ନିଜସ୍ୱ ମତ ଆକାରରେ ମୁଇଁ କହୁଛେ ଯେ ତମେ ଗଲେ ବି ଟୁକୁଲକେ ନାଇଁ ଖଟେଇ ପାର ନା, ଯେହେତୁ ତାର୍ ନିଷ୍ପତ୍ତି ଅଲରେଡି ସେ ବାବାର ଉପରେ ଦି ନାଇଁ, ନା, ତାର୍ ନିଷ୍ପତ୍ତି ସେ ସୁରେଶ ବାପା, ହଁ। ସେ କର୍ତ୍ତା ଅନ୍, ହଁ। ସେ ପୁଅର ବାପା। ହଁ, ମୁଇଁ ତାଙ୍କର ସାମ୍ନାରେ କହୁଛେ, ମୁଇଁ ପୂଜି ଦେଲେ ବି ମୁଇଁ ତୋର ଘରକେ ନିଜେ କହୁଛି ବୋଇଲେ ଆପଣ କାଣା ବୁଝବେ କହନ୍? ମୋର କ୍ଷତିପୂରଣ ଦେବା। ହଁ, ଆପଣ ଡିମାଣ୍ଡ କର, ସମାଜ କରନ୍ ନା। ସମାଜ କରନ୍ ନା, ଆପଣଙ୍କର ମାଲିକ ସମାଜ କରି ଆପଣ ଲେଖି କରି ସଭାପତି। ସମାଜ କଲେ ତୋର ବୁଆ ମାର ବଦନାମ ହବା, ତୋକେ ଭଲ ଲାଗବା? ତ ଫ୍ରେଣ୍ଡସ୍ ମାନେ, ତମେ ମାନେ ଦେଖଲ ଭିଡ଼ିଓ କ୍ଲିପ୍ଟା, ଯେ କି ବାବା ବିଷୟରେ, ସେ ଝିଅ ବିଷୟରେ ସମାଜ ବସିଥିଲେ ଗାଁରେ ଆଉ କଥାବାର୍ତ୍ତା ହଉଥିଲେ। ତ ଆପଣମାନେ ଦେଖିଥିବେ ତ କେନ୍ କେନ୍ ବିଷୟରେ ସେମାନେ କଥା ହଉଛନ୍। ତ ଫ୍ରେଣ୍ଡସ୍ ମାନେ, ଭିଡ଼ିଓଟା ଆଜି ଲାଗି ଏତ୍କି ଥିଲା। ତ ଫିର୍ ଗୁଟେ ନୂଆ କଣ୍ଟେଣ୍ଟ ନେଇକରି ଆସ୍ମା। ତ ଫ୍ରେଣ୍ଡସ୍ ମାନେ, ଭିଡ଼ିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରି କରି ରଖିଥାଉନ୍। କାଏଁଥିର୍ ଲାଗି ବଏଲେ ନେକ୍ସଟ ଟାଇମ୍ ଯଦି ଆମେ ଏନ୍ତା ଭିଡ଼ିଓ ଆନିକରି ଆସ୍ମା ବଏଲେ ପହଲା କରି ନୋଟିଫିକେସନ୍ ପହଞ୍ଚିଯିବା, ଆପଣମାନେ ଦେଖିପାରବେ। ତ ଆଜିର୍ ଲାଗି ଏତ୍କି, ନମସ୍କାର।